ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନକେ ମୋର୍ ସମ୍ବଲପୁରୀ ବେକିଂ ଚ୍ୟାନେଲକେ ମୁଇଁ ସ୍ୱାଗତ କରୁଛେଁ। ଆଜି ମୁଇଁ ଏଟା ଶିଖାବି କି ହୋମମେଡ୍ ଜେଲ୍ କେନ୍ତା ବନାସନ୍, ଆଉ ସେଟା ବି ବହୁତ କମ୍ ସାମାନ ନେ। ଯେନ୍ ଘରେ ରହେସି, ସେ ସାମାନ ନେ କେନ୍ତା ଆମେ ଜେଲ୍ ବନେଇ ପାରମୁ, ମୁଇଁ ସେଟା ମୋର୍ ଇ ଚ୍ୟାନେଲରେ ଏଇଟା ମୁଇଁ ଭିଡିଓ ଅପଲୋଡ କରିଛେଁ। ଯେନ୍ ବେକେରୀ ମାନଙ୍କର୍ ନେ ଦେଖସ, ସବୁ ଉପରେ ନାଁ ମନ ଲେଖା ହେଇଥିସି, ସେଟାକେ ଜେଲ୍ କହେସନ୍। ସେଟା ମୁଇଁ ବନାବି, କେନ୍ତା ବନଉଛେଁ ଦେଖ। ଆଗେ ମୁଇଁ ଏଇଟା, ମୁଇଁ ଅନ୍ ନି କରବାର୍ ଟା, ଇଣ୍ଡକ୍ସନ୍ ଅନ୍ ନି କରବାର୍। ମୁଇଁ 3/4 କପ୍ ପାନି ନେଇଛେଁ, 3/4 କପ୍। ସେ ମେଜରମେଣ୍ଟ କପ୍ ନେ ଲେଖା ହେଇଥିସି ନା, ଦେଖିନେବ। ତାପରେ 2 ଟେବଲ ସ୍ପୁନ୍ ମୁଇଁ ଏଇଟା ନଉଛେଁ ଚିନି, ସାବୁତ ଚିନି ନଉଛେଁ। ତାପରେ ଏଇଟା ନେବି ମୁଇଁ କର୍ନଫ୍ଲୋର, କନଷ୍ଟାଣ୍ଟ ଯେନ୍ଟା କହେସନ୍, କର୍ନଫ୍ଲୋର ନେବି ମୁଇଁ 1 ଟେବଲ ସ୍ପୁନ୍। ତାପରେ ସବୁକେ ଏଇଟା ମୁଇଁ ମିଶେଇ ଦେବି। ମୁଇଁ ଇଣ୍ଡକ୍ସନ୍ ମୁଇଁ ଅନ୍ ନାଇଁ କରବାର୍ ଟା, ବନ୍ଦ ଅଛି। ତମେ ଗ୍ୟାସ୍ ନେ ବି କରବ। ମୋର୍ କିଚେନ୍ ରେ ଟିକେ ଲାଇଟ୍ ର ସୁବିଧା ନାଇଁ ନା ତ, ଅପୋଜିଟ୍ ସାଇଡ୍ ନେ ଲାଇଟ୍ ଅଛି ଯେ ଭଲ୍ କରି ନାଇଁ ଦିଶେ। ତ ମୁଇଁ ହେଥିର୍ ଲାଗି ଏଇଟା ଇଣ୍ଡକ୍ସନ୍ ମୁଇଁ ଏଇଟା ଇଏ କରିଛେଁ। ଇଣ୍ଡକ୍ସନ୍ ରଖିକରି ମୁଇଁ ଭିଡିଓ ବନଉଛେଁ। ଏଇଟା ଦେଖ, ମୁଇଁ ଏବେ ଅନ୍ କଲି, ମୁଇଁ ଇଣ୍ଡକ୍ସନ୍ ଅନ୍ କଲି। ତାପରେ ଆମେ ଆଗେ ତ ମିଶେଇ ଦେନୁ ସବୁ ଜିନିଷ୍ କେ। ତାପରେ ଏଇଟା ଇଣ୍ଡକ୍ସନ୍ ଅନ୍ କରି କରି ଆମେ ଏଇଟା ଚଲଉଥିମୁ, ଛାଡ଼ବ ନାଇଁ। କାଏଁ ଯେ ନାଇଁ ହେଲେ ଲଟକି ଯିବା, କର୍ନଫ୍ଲୋର ଦିଆ ହେଇଛେ ନା। 1 କି 1.5 ମିନିଟ୍ ଭିତରେ ବନି ଯାସି ଏଇଟା। ତମେ ଧୀରେ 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 ଏଇଟା ଚଲଉଥିବ। ମୁଇଁ ସ୍ପେଚୁଲା ଏଇଟା ଧରିଛେ, ଦେଖ, ଦେଖ, ପୁରା କରି ଆସଲା ପରେ କେନ୍ତା ଟ୍ରାନ୍ସପରେଣ୍ଟ ଟାଇପ୍ ର ଏଇଟା ଦେଖ ହେଇଯାସି। ପୁରା ଦେଖ, ଟ୍ରାନ୍ସପରେଣ୍ଟ ଟାଇପ୍ ର ଏଇଟା ହେଇଗଲା। ତ ଏଇଟା ଆମେ ଜାନମୁ କି ତାର ସିମ୍ପଟମ୍ ଏ କି ଏଇଟା ହେଇଗଲା। ତାପରେ ଆମେ କ୍ୟା କରମୁ, ଗ୍ୟାସ୍ ବନ୍ଦ କରିଦେମୁ। ମୁଇଁ ଇଣ୍ଡକ୍ସନ୍ ବନ୍ଦ କରିଦେଲି, ଦେଖ, ବନ୍ଦ କରିଦେଲି। ତାପରେ ଏଟାକେ ଆମେ ଥଣ୍ଡା ହେବାର୍ ଲାଗି ରଖିଦେମୁ। ଟିକେ ଟାଇମ୍ ଏଟା ଆମେ ଥଣ୍ଡା ହେବାର୍ ଲାଗି ଏଟା ରଖିଦେମୁ। ତାପରେ ଥଣ୍ଡା ହେଇଗଲେ ତମେ ଦେଖ, ପାଖୁ ଦେଖୁଛ, ଦେଖ, ଟ୍ରାନ୍ସପରେଣ୍ଟ ଟାଇପ୍, 1 ସେ 1.5 ମିନିଟ୍ ଲାଗବା, ବେଶୀ ସମୟ ନାଇଁ ଲାଗେ। ତାପରେ ଏଟାକେ ଥଣ୍ଡା ହେଇଗଲେ ସେଥିନେ ତମେ ଯେନ୍ କଲର୍ ତମେ ଦେବାକେ ଚାହୁଁଛ, ତମେ ସେ କଲର୍ ଦେଇକରି ଏଟା ଦେଖ, ସେଟାକେ ମିଶେଇ ଦେବ। ମୁଇଁ ଏଟା ରେଡ୍ କଲର୍ ଏଟା ବନଉଛେଁ, ଦେଖ, ପୁରା ଜେଲ୍ କଲର୍, ଯେନ୍ କେକ୍ ମାନଙ୍କର୍ ନେ ଯେନ୍ ଆମେ ଦେସୁଁ, ସେଟା ଲିକ୍ୱିଡ କଲର୍ ନାଇଁ ନେବ, ଜେଲ୍ କଲର୍, ଫୁଡ୍ ଜେଲ୍ କଲର୍ କୁହାଯାଏସି। ସେଟା ଦେଖ ଦେଇଦେନି। ତାପରେ ଏଟା ଗୋଟେ ଇଏଥିରେ ରଖିଦେଲି, ଦେଖ, ପାଇପିଂ ବ୍ୟାଗ୍ ନେ। ତାପରେ ଏଟା ରବର ଗୋଟେ ମୁଇଁ ବାନ୍ଧିଦେଲି ଉପରେ। ତାପରେ ଏଟା କଇଁଚିରେ ମୁଇଁ କାଟିଦେଲି। ତମେ ଯେତେ ମୋଟା କରିପାର, ପତଲା କରିପାର, ଏଟା ଏମିତି କାଟିଦେବ। ତାପରେ ଦେଖ, ପତଲା କରି ଏଟା ମୁଇଁ କାଟିଦେଲି। ତାପରେ ଏଟା ତମେ ଯାହା ନାଁ ବି ଲେଖିପାରବ, ଯେଟା ତମର ବନିଗଲା ହୋମମେଡ୍ ଜେଲ୍। ଯାହା ବି ତମେ ଏଟା ଲେଖିପାର କେକ୍ ଉପରେ, କି ନାହେଲେ କେକ୍ ର ସାଇଡ୍ ସାଇଡ୍ ନେ ବି ଯେନ୍ତା ଲାଗିଥିସି, ଡ୍ରପ୍ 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 କରିକି ଲାଗିଥିସି, ଇତାକେ ଏକା ଦେସନ୍ ସେଟା। ମୁଇଁ ଆଉ ଗୋଟେ ଦିନ କେକ୍ ରେ ମୁଇଁ କେନ୍ତା ଡ୍ରପ୍ ପକାସନ୍ ମୁଇଁ ସେଟା କହିଦେବି। ଦେଖ, ଆପଣମାନକେ ଯଦି ମୋର୍ ଚ୍ୟାନେଲ୍ ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ ନିଶ୍ଚୟ କରବ, ଲାଇକ୍ କରବ, ସେୟାର କରବ, କମେଣ୍ଟସ୍ କରବ। ଆଉ କିଛି ବି ନୂଆ ଯଦି ଜାନବାକେ ଚାହୁଁଛ, ମୋକେ କମେଣ୍ଟସ୍ ନିଶ୍ଚୟ କରବ। ରହିଲି।